ନାଟ କରିକି ବହୁତ ଭଲ ଲାଗଲା, ବହୁତ ଖୁସି ଲାଗଲା। ଏବେ ଯିମୁ ଆମେ, ଇଟା ଆସିଥିନୁ କେଁ ଗାଁ, କଲମପୁର ପାଖ ସାଗବେର ଗ୍ରାମକୁ। ଦର୍ଶକମାନେ ଭରପୁରରେ ଥିଲେ, ଆମକେ ବି ବହୁତ ଖୁସି ଲାଗଲା। ଆଉ ସକାଳ ତକ୍ ଦର୍ଶକମାନେ ନାଟ ଦେଖିଛନ୍ତି, ଆମକେ ବି ଭଲ ଲାଗଲା। ଆର୍ ଆଜି ଯିମୁ ଆମେ କୁମନା ପାଖର ବାଟିବାହାଲ। ସେନେ ମସ୍ତି କର୍ମା, ଏନ୍ଜୟ କର୍ମା। ସବୁ ଦର୍ଶକ ବନ୍ଧୁ ଆସନ୍। ଆସନ୍। ଆସ, ଆଗକେ ଯିମା, ଆମେ ଚା ପିଇ ଯିମା। ନାଇଁ, ସେ ଏତେ ଆମର ଭଏସ ଦବି ଯାଇଛେ ଆଜି ଆମର। ଭଏସ ଦବି ଯାଇଛେ ବୋଇଲେ ମୁଇଁ 2 ଦିନ ହେଲା ନାଇଁ ଶୁଇବା ନା। ଅନିଦ୍ରା ଅଛ। ଅନିଦ୍ରା ଅଛେ। ଦେଖି ଦେଖି କରି। ଆଗକେ ଚାଲ ଦେଖ। ଓଏ। ଟିକେ କାନି ଆସି। ଦାଦା। କାଣା କହମା? ବହୁତ ଭଲ ଲାଗଲା ଆର। ମାନେ ସମସ୍ତକେ ନମସ୍କାର। କେନ୍ତା ଲାଗଲା ଆମର ନାଟ, ଟିକେ କହିଦିଅ। ଭଲ ଲାଗଲା ତ? ଭଲ ଲାଗଲା? ନାନୀ, କେନ୍ତା ଲାଗଲା ନାଟ ଦେଖିଲୁ? ଭଲ ଲାଗଲା? ନାନୀ, କହିଦେ ଟିକେ, ତୋର ନା କେନା? କହ। କେନ୍ତା ଲାଗଲା ନାନୀ? ଭଲ ଲାଗଲା। ଭଲ ଲାଗଲା? ହାଇ ଦର୍ଶକ ବନ୍ଧୁ, ଇଟା ଗୁଟେ ଆମର ରିଲେଟିଭ ଥିଲେ, ତାକର ଘରକେ ଚା ପିଇବା ଲାଗି ଆସିଛୁଁ। ଦେଖୁଥିବେ, ଇଟା ଭାଜି ଶାଗ୍, ଯେନ୍ଟା କି ଗାଁରେ କରସନ୍ ଆଉ ବଜାରକେ ବିକି ନେସନ୍। ଇଟା ଆମର ମ୍ୟାନେଜର ଆଜ୍ଞା। ଆମର ପାଏନ୍ ଗାଁନେ ଆନିଛନ୍, ଆମର ଝିଅ ଘରକେ ଚା ପିଇଛୁଁ ବଲ। ହ୍ୟାଲୋ ଭାଇ, ନମସ୍କାର। ଆମେ ଆସିଛୁ ପେନ୍ ଗାଁର ଆମର ଝିଅ ଘରକେ ଆସିଛୁ। ଟିକେ ଘର ଦ୍ୱାର ନେଇ ଦେଖିଥି, ଏବେ ଘର ଦ୍ୱାର ଟିକେ ଦେଖିମୁ ବୋଲିକରି ଭାବିଥିନୁ, ହେଥିର୍ ସେ ଆମର ସରପଞ୍ଚ ଦାଦା ଆମକେ ଆନିଛନ୍, ବୁଲେଇ ଆନିଛନ୍। ଆର୍ ତାଙ୍କର ବିଷୟ ଟିକେ କୁହ। ସରପଞ୍ଚ ଦାଦା ପଚରାବ। ସେ ସାନେ ମାକେ ଡାକା ଯାଏ। ଆମେ ଆସିଛୁଁ ସେ ପେନ୍ ଗାଁରୁ ଏଇଛନ୍ ଯେନ୍ ନାନୀ ଘରକେ ଆସିଛୁଁ ବୁଲି। ଆର୍ ତମକେ ମୁଇଁ ଦେଖଉଛେଁ ଆଜି କେନ୍ତା। ନାନୀ, ନମସ୍କାର ଗୋ। ନମସ୍କାର। ଆଜି ନାଟ ଦେଖିକରି କେତେ ଖୁସି ଅଛ? ଖୁବ୍ ଭଲ୍ ଅଛୁ ଗୋ, ଖୁବ୍ ଖୁସି ଲାଗଲା ତ। ନାଟ ଭଲ୍ ଲାଗଲା ତ? ହଏ। ଆରୁ ସକାଲ ତକ୍ ଦେଖଲ? ହଏ। ବୁଝି ପାରଲ ଷ୍ଟୋରି? ହଁ ଗୋ, ଲାଜେ ହେବାଟା କିଛି ନି ନା, ଷ୍ଟୋରି ବୁଝି ପାରଲ ତ? ହଁ, ହଁ। ଛୋଟ ନନୀ, ଭଲ୍ ଅଛୁ? ଆରୁ ନାଟ ଭଲ୍ ଲାଗଲା? ଦେଖିଲୁ, ବୁଝି ପାରଲୁ? ଏ ନନୀ, ତୋର୍ ନାଁ କେନା? ହେଁ? କଲ୍ୟାଣୀ। ବହୁତ ଭଲ୍ ନା। ନାଟ ଭଲ୍ ଲାଗଲା? ହଁ। ନନୀ? ବାବୁ ଆସିଛନ୍ ଆମ ଘରକେ, ଯେଟା ଚିହ୍ନିଛୁ। ତୁଇ ବି ତ ଇ ଘର୍ ନନୀ ନା? କେନା ତୋର୍ ନାଁ? ନାଟ କେନ୍ତା ଲାଗଲା? ଭଲ୍ ଲାଗଲା। ଦେଖ, ଇଟା ତାଙ୍କର୍ ଘର୍, ଆର୍ ଇଟା ତାଙ୍କର୍ ବାରି ମାନେ ଅଛେ, ବେର୍ ମାନେ। ଶାଗ୍ ବେର୍ ଲୁ ତ ଶାଗ୍ ଡାଲ୍ ଖୁବ୍ ବେଦେ ଭାଜି ଶାଗ୍ କରିଛନ୍, ବେଗନ୍, କୁନ୍ଦ୍ରୁ, ଶାଗ୍ ଡାଲ୍ ଖୁବ୍ ରୁପିଛନ୍। ଇଟା ଶାଗ୍ ବେର୍ ନେ ଶାଗ୍ ଏକା କରାଯାଉଛେ। ଦେଖ, ଆମର୍ ସରପଞ୍ଚ ଆଜ୍ଞା କାଟି କରୁଛନ୍। ଚା ପିଇକି ଯିବି ବୋଲି ଚା କରୁଛନ୍ ଜଲ୍ଦି। ହଁ, ହଁ। ବସିଗଲା। ଆଜ୍ଞା ନମସ୍କାର, ତମେ ଟିକେ କୁହ, ନାଟ କେନ୍ତା ଲାଗଲା? ଭଲ୍ ଲାଗଲା? ଷ୍ଟୋରି ବୁଝି ପାରଲ? ହଁ, ହଁ। ଆରୁ ମୋର୍ ବଡ଼ମା ଗୁଟେକେ ମୁଇଁ ଦେଖା ହେଇଛେଁ, ସେ ବଡ଼ମାକେ ଟିକେ ଭେଟୁଛେଁ, ଖୁବ୍ ଦିନୁନ୍ ଭେଟଲି। ବଡ଼ମା, ନମସ୍କାର ଗୋ। ନମସ୍କାର, ବନେ ତ ମା, ତୋର୍ କଲା ସବୁବେଲେ ବସି କରି ରହିଥାଉ। ହଁ, ବଡ଼ମା, ବହୁତ ଖୁସି ଲାଗଲା, ନାଟ କେନ୍ତା ଲାଗଲା? ସକାଲ ପାଉ ଦେଖନୁ ହେଲା, ତୋର ଫାଷ୍ଟ ଯେ ମକେ ତ ନେଇ ଚିହ୍ନି ପାରଥି ନା। ଏ, ନେଇ ଚିହ୍ନି, ଦେଖା, ଖୁବ୍ ଦିନ ଦେଖଲି ମୁଇଁ। ହଁ। ମକେ ତ 50 ବର୍ଷ ହେଲା ନା, ଆର୍ ମୁଇଁ କେଁ ବୋଲି କହେମି? ନେଇ ଗୋ ବଡ଼ମା, ତକ 50 ବର୍ଷ ନେଇ ହିଏ। ଏ ଗୋ, 46 ବର୍ଷ ହେଲା ଯେ 50 ନେଇ, 3 ବର୍ଷ ତ ହେଲା ନା। ହଁ, ହଁ, ଭଲ୍ ଲାଗଲା ତ? ଭଲ୍ ଲାଗଲା ମା। ସକାଲ ତକ୍ ଦେଖଲୁ ନା ଗୋ? ଠିକ୍ ହେ, ମୁଇଁ ସକାଲ ପାଏ ତକ୍ ଚିହ୍ନଲି ମା, ମୋର୍ ଝି ଗୁଟେ ହେଇଛେ ବେଲି ହେଲା। ହଁ, ହଁ। ତୋର୍ ଘରକେ ଗଲି। ଠିକ୍ ଅଛେ ଗୋ ମା। ବେଲେ ତ ଗୋ ବିଡ଼ି ଇଟା ମୋବାଇଲ ବି ନେଇ ଥି ନା। ହଁ, ହଁ, ହଁ। ଆମେ ନାଚି ବୁଲୁଛୁ ମା, କେତେ ଦୁନିଆ, ବଲାଙ୍ଗୀର, ସମ୍ବଲପୁର, କଳାହାଣ୍ଡି ତ ଛାନିଛୁ। ହଁ, ହଁ। ପୁରା ଛାନିଛୁ ମା। ଆର୍ କେଁ ବଲମୁ ରେ ନନୀ? ଠିକ୍ ଅଛେ, ଠିକ୍ ଅଛେ। ଭଲ୍ ଲାଗଲା ଗୋ ନାଟ। ବହୁତ ଧନ୍ୟବାଦ, ବହୁତ ଧନ୍ୟବାଦ ସମସ୍ତଙ୍କୁ, ବହୁତ ବହୁତ ଧନ୍ୟବାଦ। ସକାଲ ତକ୍ ନାଟ ଦେଖିଛନ୍, ଏନ୍ଜୟ କରିଛନ୍, ମସ୍ତି କରିଛନ୍, ଆମକେ ବି ବହୁତ ଖୁସି ଲାଗଲା। ସମସ୍ତଙ୍କୁ ଧନ୍ୟବାଦ। ନାନୀ ଘରେ ଗରମ ଗରମ ଚା ଦିଛନ୍, ଆମେ ପିଉଛୁଁ, ବହୁତ ଭଲ୍ ଲାଗୁଛେ ଚା ବି। କାଠି ପତର କନୁ ଆର୍ ଚା ଟିକେ ଟିକେ ପିଉଛୁଁ। ଆମର ସବୁ ଲୋକ୍, ସବୁ ଆମର ଗ୍ଲାସରେ ପିଇଲେ, ଗୋଟେ ପ୍ଲେଟ୍‌ରେ କେନ୍ତା ପିଉଛନ୍ ଦେଖ। ମିନୁକେ ଆର୍ ମତେ ମେକଅପ୍ ସଙ୍ଗେ ଧରି ଆନଛନ୍ ଆମର ସେ ସରପଞ୍ଚ ଆଜ୍ଞା। ହେଥିର୍ ଗୁନି ସେ ନାନୀ ଘରକେ ବୁଲି ଆସିଛନ୍, ଗରମ ଗରମ ଚା ଦେଇଛନ୍।